ସମକୁ ମୋର୍ ଜୁହାର୍। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ବହୁତ ଭଲ୍ସେ ଥିବେ ଆଉ ଆମେ ବି ବହୁତ ଭଲ୍ସେ ଅଛୁଁ। ଏଜକା ଦୁଇ ଦୁଇଟା ରେସିପି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରମି। ଭିଡିଓକେ ଏନ୍ତା କଣ୍ଟିନ୍ୟୁ କରବେ। ଏଟା ଦେଖୁନ୍, ପହେଲା ମଟର ପନିର ବନାମା। ତ ଏଟା ମାର୍କେଟରେ ମିଲସି ଚନା, ତ ବରଫ ଦିଆ ହେଇଥିସି। ତ ପହେଲା କାଣା କରବେ, ପେନ୍ ଥିରେ ସେଟାକେ ପହେଲା ରଖିଦେବେ, ଯେନ୍ତା କି ବରଫ ଅଂଶ ପଲେଇ ଯିବା। ଆଉ ପନିରକେ ମୁଇଁ ଛୋଟ୍ ଛୋଟ୍ କରି ଇଟା କାଟି ଦେଇଛେଁ, ଆଉ ଛାନବାର୍ ଲାଗି ଇଟା ଷ୍ଟାର୍ଟ କରିଦେଇଛେଁ। ସେଥିରେ ମିଶାମା ଆମେ କ୍ୟାପ୍ସିକମ୍, ମିର୍ଚା। ଆଉ ଏଟା ଦେଖୁନ୍, କେତେ ବଢ଼ିଆ ସଫ୍ଟ ହିସାବେ ହଉଛେ। ଆଉ ସେଥିରେ ଦେଖୁନ୍, ଜିରା, ଧନିଆ, ଲେସୁନ୍, ଅଦା ଆଉ ମିର୍ଚା ଦେଇକରି ବାଟି ଦେଇଛେଁ। ଆଉ ଗୁଟେ ପିଆଜକେ ଏଟା କାଟି କରି ଏଟା ମୁଇଁ ଭାଜି ଦଉଛେଁ। ସେଥିରେ ଟିକେ ଭାଜି ସାରିଲେ କି ମସଲାକେ ଦେଇଦେବେ। ଆଉ ଭଲ୍ କରି ଟିକେ ମସଲାକେ ଟିକେ ଭାଜି ଦେବେ। ଭିଡିଓକେ ଏଣ୍ଡ ତକ୍ କଣ୍ଟିନ୍ୟୁ କରବେ। ଦେଖୁନ୍, ଏଟା ମସଲା ରେଡି ହେଇଯିବାନ। ଏଟା ଦେଖୁନ୍, ପାନି ଦିଆ ହେଇଥିଲା ତ ଆନଲେ ଏଟା କେତେ ବଢ଼ିଆ ହେଇଯାଏସି। ମାର୍କେଟରେ ମିଲଲେ ତ ପୁରା ବରଫ ଦେଇଥିସି, ଟାନ୍ ହେଇଥିସି, ଭଲ୍ ନି ହୁଏ। ମସଲାଟା ଦେଖୁନ୍, ରେଡି ହେଇଗଲାନ। ଯେନ୍ ମାନେ ବି ମୋର୍ ଭିଡିଓକେ ନୂଆ କରି ଦେଖୁଛ, ପ୍ଲିଜ୍ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ସେଥିରେ ହଲ୍ଦି ଦେଇଦେବେ, କଲର୍ ଗୁଣ୍ଡ, ସେଥିରେ ପତାଲି ଗୁଟେ ବି ବାଟି ଦେଇଥିବେ, ବହୁତ ହି ବଢ଼ିଆ ହେସି, କଲର୍ ଆସିଯାଏସି ମସଲାର। ପତାଲି ଯଦି ବାଟି ଦେଇଥିବେ ବୋଲେ। ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ବହୁତ ହି ବଢ଼ିଆ ଟେଷ୍ଟି ଲାଗ୍ବା। ଘରେ ନିହାତି ଭାବରେ ବନାବେ, ଦେଖିବେ। ଯେନ୍ ମାନେ ବି ମୋର୍ ଭିଡିଓକେ ନୂଆ କରି ଦେଖୁଛ, ପ୍ଲିଜ୍ ସବସ୍କ୍ରାଇବ୍ କରବାରଟା ବିଲକୁଲ ବି ନି ଭୁଲବେ। ଏଟା ଦେଖୁନ୍, ମସଲା ରେଡି ହେଇଗଲା କି ପହେଲା ଚନାକେ ଦେଇ ଦଉଛେଁ। ତାରପରେ ଦେଇଦେମା ଛାନିଥିବା ପନିର ଆଉ କ୍ୟାପ୍ସିକମ୍, ମିର୍ଚାକେ। ବହୁତ ହି ବଢ଼ିଆ ହେସି। ବିନା ଦହି, ବିନା ଗୁରସ୍ରେ ଆପଣମାନେ ବହୁତ ହି ଟେଷ୍ଟି ବନେଇ ପାରବେ ଆଉ ଖାଇ ପାରବେ। ଦେଖୁନ୍, କେତେ ବଢ଼ିଆ ହେଇଛେ। ସେଥିରେ ପାଣି ଟିକେ ଆଡ଼୍ କରିଦେବେ ଆଉ ପାଣି ଅଂଶ ଶୁଖିଗଲା କି ଦେଖୁନ୍, ରେଡି ହେଇଗଲା ମଟର ପନିର। କେତେ ବଢ଼ିଆ ହେଇଛେ। ଭିଡିଓଟି ପସନ୍ଦ ଲାଗଲେ ଲାଇକ୍ କରବାର୍ ଲାଗି ବିଲକୁଲ ବି ନି ଭୁଲବେ। ଦେଖୁନ୍, ଆଉ ନୂଆ ନୂଆ ରେସିପି ମାନେ ଆପଣମାନେ ଦେଖିପାରବେ। ଏଟା ଦେଖୁନ୍, ରେଡି ହେଇଗଲା ମଟର ପନିର। ତ ଇହାଦେ ଦେଖୁନ୍, ଏଟା ବିରି ବରା କେତେ ବଢ଼ିଆ ହେଇଛେ, ହୋଟେଲ ବାଗି। ତ ଚାଲୁନ୍ ଷ୍ଟାର୍ଟ କର୍ମା। ଏଟା ମୁଇଁ ରାତି ବତୁରେଇ ଦେଇଥିଲି ଅଧା ମାନ୍ ଉଷୁନା ଚାଉଲ୍, ଆଉ ସେଥିରେ ଦେଇଥିଲି 2 ମାନ୍ ବିରି। ଆପଣମାନେ ସିଓର ଟ୍ରାଏ କରବେ ଘରେ, ଦେଖିବେ ବହୁତ ହି ଟେଷ୍ଟ ଲାଗ୍ବା। ହୋଟେଲ ବାଗିର୍ ପୁରା, ବିନା ସୁଢ଼ାରେ, ସୁଢ଼ା ବି ଦେବାର୍କେ ନି ପଡ଼େ। ଦେଖୁନ୍, ଏଟା 2 ମାନ୍ ଦେଇଥିଲି ବିରି ଆଉ ଅଧା ମାନ୍ ଉଷୁନା ଚାଉଲ୍। ଆଉ ଆମେ କାଣା କର୍ମା, ସେଟାକେ ବତୁରେଇ ଦେଇଥିମା। ଏଟା ମୁଇଁ ଆଘଲି ଦିନ ରାତି ବତୁରେଇଥିଲି। ତ ସକାଲେ ଏଟା କାଣା କଲି, ଗ୍ରାଇଣ୍ଡିଙ୍ଗ କରିଦେଲି। ସେଥିରେ ନୁନ୍ ଆଉ ପିଆଜକେ, ଦୁଇଟା ପିଆଜ କାଟିକରି ଏଟା ଭଲ୍ କରି ଟିକେ ଆମେ ମିକ୍ସ କରିଦେମା। ଦେଖିବେ, ବହୁତ ହି ବଢ଼ିଆ ଲାଗ୍ବା। ତାରପରେ କାଣା କର୍ମା, ଇହାଦେ ଆମେ ଗୁଟେ କଢ଼େଇରେ ମୁଇଁ ତେଲ୍କେ ଗରମ୍ କରିଦେଇଛେଁ। ଏଟା ବି ଭଲ୍ କରି ମିକ୍ସ କରିଦେଇଛେଁ। ତ ଇହାଦେ ଚାଲୁନ୍ ଛାନବାଟା ଷ୍ଟାର୍ଟ କର୍ମା। ତେଲ୍ ତ ଗରମ୍ ହେଇ ସାରଲାନ। ଦେଖୁନ୍, କେତେ ବଢ଼ିଆ ପୁରା। ଆପଣମାନେ ସିଓର ଘରେ ଟ୍ରାଏ କରୁନ୍, ବହୁତ ହି ଟେଷ୍ଟି। ଆପଣମାନେ ଘରେ ଟ୍ରାଏ କଲେ ଆରାମସେ ପେଟ୍ ପୁରା ଖାଇ ପାରବେ, ଆଉ ହୋଟେଲରୁ ଘିନି ଆନିଥିଲେ ହେତ୍କି ବି ନି ଖାଇ ପାରନ୍। କେତେ ବଢ଼ିଆ ଅଛି ପୁରା। ଆଉ ଭିଡିଓଟି ପସନ୍ଦ ଲାଗଲେ ଲାଇକ୍ କରବାଟା ବିଲକୁଲ ବି ନି ଭୁଲବେ। ଆଉ ଗୋଟେ ଗୋଟେ କରି ଦେବେ, ଦେଖିବେ ଯେନ୍ତା ହାତ୍‌କେ ତେଲ୍ ନାଇଁ ଚିଚିରବା, ଭଲ୍‌କେ ଟିକେ ଦେଇଦେବେ। ଇଟା ଦେଖୁନ୍, ରେଡ଼ି ହେଇଗଲାନ ଗରମା ଗରମ ବିରି ବରା, ବହୁତ ହି ଟେଷ୍ଟ। ରେଡ଼ି। ଟିକେ ପାନିଆ ବାଗିର୍ ହେଇଥିଲା, ହେଥିର୍ ଲାଗି ଏନ୍ତା ସେପ୍‌ରେ ଆସିଛେ। ଟିକେ ପେନ୍ ଯେନ୍ତା ଅଂଶ ନି ଥିବା, ହେଇ ହିସାବରେ ବିରିକେ ବାଟ୍‌ବେ। ଦେଖୁନ୍, କେତେ ବଢ଼ିଆ ହେଇଛେ। ଗରମା ଗରମ ସାଙ୍ଗସାଥି ମାନକର୍ ସାଙ୍ଗେ ସେୟାର କରିଦେବେ, ଯେନ୍ତା କି ନୂଆ ନୂଆ ଭିଡ଼ିଓ ଆପଣମାନେ ଦେଖିପାରବେ। ରହୁଛେଁ, ଜୟ ଜଗନ୍ନାଥ।